Hey everyone, good afternoon. Welcome to my first travelling vlog. ତ ଫର୍ଷ୍ଟ ଟାଇମ୍ ମୁଇଁ ମୋର୍ ନିଜର୍ ଭଏସ୍‌ରେ ଭଏସ୍ ଓଭର୍ କରିଛେଁ। ତ ଯଦି ଭଲ୍ ଲାଗ୍ବା ତ ଲାଇକ୍ ଗୁଟେ କରିଦେବ ୟାର୍। କାଣା ହେଇଯିସି ଯଦି ଲାଇକ୍ ଗୁଟେ କରିଦେବାଥି? ଟଙ୍କାଟେ ବି ତ ନି ସରେ ନା। ତ ମୁଇଁ ବାହାରିଛେଁ ଇଟା ମୋର୍ ମାମା ଘର୍ ରଥ ଦେଖବାର୍ ଲାଗି। ଆଉ ବୋଧେ ଇଟା ମୋର୍ ଲାଷ୍ଟ ଭିଡ଼ିଓ ହେଇପାରେ, କାଏଁଯେ କି ମୁଇଁ ରବିବାର୍ ଦିନ ଉପର୍ ବେଲା ଯାଉଛେଁ ହଷ୍ଟେଲ୍, ୟାନି କି କାଏଲ୍, ଆଜ୍ ଶନିବାରେ। ଆଉ ଇ ଭିଡ଼ିଓଟା ହଉଛେ ଗୁରୁବାର୍ ଦିନ, ଯେନ୍ ଦିନ କି ମୁଇଁ ମୋର୍ ମାମା ଘର୍‌କେ ଯାଉଥିଲି। ଆଉ ସକାଲ୍ ବେଲା ମାନେ ଶୁକ୍ରବାର୍ ଦିନ ଆସ୍‌ଲି ଘର୍‌କେ, ଆଉ ବହୁତ୍ ରାତି ହେଇଯାଇଥିଲାନ, 8:30 ଆଡ଼େ ହେଇଯାଇଥିଲାନ, ଥକି ବି ଯାଇଥିଲି, ତ ମୁଇଁ ଶୋଇଗଲି। କିଛି ଏଡ଼ିଟ୍ କରି ନି ପାରଲି, ହେଥିର୍ ଲାଗି କିଛି ଦେଇ ନି ପାରଲି। ଆଉ ଲାଷ୍ଟ ବୋଲିକରି କେହି ନି ଯିବ, ଏନ୍ତା ହିଁ କନେକ୍ଟେଡ଼୍ ହେଇକି ରହ। ମୁଇଁ ଆଗ୍‌କେ ବି ଭିଡ଼ିଓ ଯେତେବେଲେ ମୋର୍ ମା ବାପା ଯିବେ ମୋର୍ ନେକେ, ମୁଇଁ ସିଓର୍ ଭିଡ଼ିଓ ଅପଲୋଡ଼୍ କରବି। ଆଉ ୱେଦର୍ ବହୁତ୍ ଭଲ୍ ଥିଲା ଟ୍ରାଭେଲିଂ ଲାଗି। ବାକି କାଣା କରବ, ଆମକେ ନା ଇ ଫାଟକ୍ ନ ଲେଟ୍ ହେଇଗଲା, କାଏଁଯେ କି ଆମେ 10 ମିନିଟ୍ ୱେଟ୍ କଲୁ ବେଲେ ଇ ଫର୍ଷ୍ଟ ମାଲଗାଡ଼ିଟା ଯାଇକରି ସରଲା। ହେଲେ ମାନେ ଇ ମାଲଗାଡ଼ି ଯେନ୍ ଆସୁଛେ, ହେଟା ନା ବହୁତ୍ ସ୍ଲୋ ଚଲୁଥିଲା। କାଣା କହେମି, ମାନେ ସେ ଟ୍ରେନ୍ ଆକ୍ସିଡେଣ୍ଟ ହେଲା ସେ ବେଲନୁ କି ଏନ୍ତା ସୋଚ୍ ଭି କେ ଜାନେ, ବାକି ବହୁତ୍ ସ୍ଲୋ ଚଲୁଥିଲା, ବହୁତ୍ ଲେଟ୍ ହେଇଗଲା ଆମକେ। ଆମେ 3:30 ନେ ବାହାରିଥିଲୁ, 4:30କେ ଆମକେ ପହଞ୍ଚି ଯିବାର୍ କଥା, ବାକି ଆମେ 5ଟା ନେ ପହଞ୍ଚିଲୁ। ତାର୍ ପରେ ଆସିକି ଦେଖଲି ଯତ୍ରା ନ ବିଲକୁଲ୍ ଭିଡ଼୍ ନି ଥିଲେ, କାଏଁଯେ କି ଦେଖ, ବାଦଲ୍ କଲେ ଭି ନା ବହୁତ୍ ଗରମ୍ ଲାଗୁଥିଲା ଇ ସାଇଡ଼୍, ଝାରସୁଗୁଡ଼ା ସାଇଡ଼୍। ବେଲେ ହେଥିର୍ ଲାଗି କେହି ତ ନି ବାହାରତ୍ ନା ଏତେ ଗରମ୍ ଥି ଯତ୍ରା ଦେଖବାର୍ ଲାଗି। ତ ରାତି ଜମିଥିଲେ। ସୋ ଦେଖ ଆଗଦି ଭିଡ଼ିଓ, ଏନ୍ଜୟ କରବ, କେତେ କଥା ଲାଗବି। ଦେନ୍ ଇଟା ହଉଛେ ନେକ୍ସଟ ଡେ, ଆମର୍ ଫ୍ରାଇଡ଼େ ଦିନ ଇଟା ଆମେ ବାହାରିଥିଲୁ। ସକାଲ୍ ବେଲା କିଛି ଭିଡ଼ିଓ କରିକି ନି ପାରି। ଦେଖ ୟାର୍ ନା, ଫର୍ଷ୍ଟ ଫର୍ଷ୍ଟ ମୁଇଁ ଭିଡ଼ିଓ କରୁଛେଁ ବେଲେ ନା ମତେ ୟାଦ୍ ନି ଆସେ କି ମତେ ଭିଡ଼ିଓ କରବାର୍ ଅଛେ, ପଛେ ୟାଦ୍ ଆସିଯିବା। ତ ଇଟା ରାତି ଟାଇମ୍ ହେଇଥିଲାନ, 7:30ଟା କେତେ ହେଇଯାଇଥିଲାନ। ଆଉ ଇଟା ଆମେ ଭସ୍ମା ଯାକର୍ ପଲେଇ ଆସିଥିଲୁନ, ତ ମତେ ଇନର୍ ନଜାରା ଭଲ୍ ଲାଗଲା ବେଲେ ନା ମୁଇଁ ଭିଡ଼ିଓ କଲି। ବେଲେ ମତେ ମାନେ ହେତେବେଲେ ୟାଦ୍ ଆସ୍ଲା କି ନି, ମତେ ଭିଡ଼ିଓ କରବାର୍ ଅଛେ ବୋଲିକରି, ଆଉ ମୁଇଁ ଏଇଟା ଭିଡ଼ିଓ କରିଥିଲି। ତ କହେଲି ଯେନ୍ତା କି ଲାଷ୍ଟ ବୋଲିକରି କେହି ନି ଯିବ, କନେକ୍ଟେଡ଼୍ ଥ, ମୁଇଁ ସିଓର୍ ଅପଲୋଡ଼୍ କରମି ଭିଡ଼ିଓ। ତ କିଛି ବି ଥିବା ନା, ତ ମୋର୍ ମା ବାପା ମୋର୍ ନେକି ହଷ୍ଟେଲ୍ ଯିବେ, ତ ମୁଇଁ ସିଓର୍ ଅପଲୋଡ଼୍ କରବି। ତ ଏନ୍ଜୟ କର ଆଗକେ, ଏନ୍ତା ହିଁ ଭିଡ଼ିଓ ଦେବି, ଆଉ ବି ଭଲ୍ ଭଲ୍ ଭିଡ଼ିଓ ଦେବି। ବାକି ଏଖେନ୍ ହେତ୍କି ମତେ ନି ଆସବାର୍ ଆଉ ମାନେ କଣ୍ଟେଣ୍ଟ ହେତ୍କି ନିନ। So bye bye.